ଠିକ୍ ଅଛେ ଆଜ୍ଞା, ନମସ୍କାର। ମୋର୍ ନାଁ ହଉଛେ କୁଲମଣି ପ୍ରଧାନ, ଆର୍ ମୋର୍ ଘର୍ ହଉଛେ ସିଲେଟପାଣି, ଜିଲ୍ଲା ହଉଛେ ନୂଆପଡ଼ା। ହେଲେ ବେଗନ୍ ଚାଷ୍ ଅଧା ଏକଡ଼ କରିଛେଁ ଯେ ବହୁତ୍ ତୁଣେ ରୋଗ୍ ଲାଗୁଛେ, ଗଣ୍ଠି ପୋକ୍ ବି ଲାଗୁଛେ। ଆରୁ ବେଗନର୍ ନାଁ ହଉଛେ ଉତ୍ତମ ବାଇଗଣ ଏ। ଯେତେ ଉଷୋ ମାରଲେ ବି ଆଜ୍ଞା ତାର୍ ଭାଇରସ୍‌ଟା ନି ଛାଡ଼ବାର୍। ଆପଣମାନେ ଯଦି ଜାନିଛନ୍ ବଏଲେ ଇ ରୋଗ୍‌ର ମେଡିସିନ୍ ଟିକେ ବତାବେ ବଏଲେ ବହୁତ୍ ବଢ଼ିଆ ହେବା ବୋଲି ମୁଇଁ ଆଶା କରିଛେଁ। ଦେଖନ୍ କି ଗଛ୍, ଇ ପ୍ରକାର ସବୁ ଗଛ୍‌ରେ ଏନ୍ତା ରୋଗ୍ ଲାଗିଛେ। ତ ଏଥି ମେଡିସିନ୍, ହିମିକାର ମେଡିସିନ୍ ମରା ହେଲାନ, ଫେର୍ ବି କାମ୍ ନାଇଁ ଦେବାର୍। ବର୍ଷା ଲାଗି ଏ କି ଅଲଗା କେନ୍ଥି ଲାଗି ଯେ, କମେଣ୍ଟରେ ଟିକେ ଜଣାଉନ୍। ଆର୍ ସବୁ ଗଛ୍ ପୁରା ଇ ଭଲିଆ ହେଇଯାଇଛେ, ଆଉ ସବୁ ଗଣ୍ଠି ପୋକ୍ ଲାଗିଛେ। ସିଆଡ଼େ ମାଖନ୍ ଜଗା ହେଇଥିଲା, ଇଆଡ଼େ।